ଲକି ଯେନ୍ତା ବଡ଼୍ ହଉଛେ କି କିନି, ତାର୍ ଶୁଇବାର୍ ଟାଇମ୍ ବି ବଢ଼ୁଛେ। ଆଘୁ ଛୋଟ୍ ବେଲେ ଜଲ୍ଦି ଉଠିଯାଏ, ଏଟା ବଡ଼୍ ହେଲା କି ଟିକେ କେନ୍ତା ଶୁଇଛେ ଦେଖୁନ୍। ତ ମୁଇଁ ଇଟା ତାହାକେ ଉଠଉଛେଁ, 7 ବାଜି ଯାଇଥିଲାନ। ଆଉ ଏନ୍ତା ଶୁଇଥିଲେ ମତେ ତାକେ ଗେଲ କରବାର୍କେ ମାନେ ଲାଗ୍ସି। ତ ମୁଇଁ ଇଟା ତାହାକେ ଟିକେ ଲାଗୁଥିଲି। ଦେଖୁନ୍ କେନ୍ତା ଶୁଇଛେ ଯେ। ଆଉ କିନି ଆଜିକା ଟିକେ ଲେଟ୍ରେ ଉଠୁଛେ, ଏଟା କୁତକୁତେଇ ନଉଛେଁ ଟିକେ, ଆଉ ତାର୍ ଉଠବାର୍ ମନ୍ ନାଇଁ। ଦେଖୁନ୍ ତ ନାଇଁ ଉଠଲା, ମୁଇଁ ଯାଏସି ଗାଧି। ଜୁହାର୍, ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଚାଲ ଯିମା, ମୁଇଁ ଏଟା ମୋର୍ ଗାଧି ପାଧି ମୁଇଁ ସାରିଲିନ। ଆଉ ଇହାଦେ ଟାଇମ୍ ହଉଛେ 8। ତ ଏନ ବାଥରୁମ୍ ଅଛେ ଆମର୍ କ୍ୱାର୍ଟର୍ ନୁ। ତ ଚାଲ ଯିମା କିଚେନ୍‌କେ, କାଣା କାଣା କର୍ମି ଯେ ଦେଖାମି ଆପଣମାନଙ୍କୁ। ମୋର୍ ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍, ଦେଖବେ ସବୁ ଆଉ କମେଣ୍ଟ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ତ ଇଟା କିନି ଆସିଗଲିନ ପୂଜା ଘରକେ। ଏଇନ ମୋର୍ ଶାଶ୍ କରୁଛନ୍ ପୂଜା, ଆଉ ମୁଇଁ ବି ଆସିକରି ଫୁଲ୍ ଫୁଲା ଚଢ଼ାଲି, ଜୁହାର୍ ଜୁହୁରି ଟିକେ କରିନେସି। ଆର୍ ତାର୍ ପରେ କିନି ସେମାନେ ତୁଲସୀ ଗଛ୍‌କେ ପେନ୍ ଦେଇଗଲେ, ଆଉ ଇଆଡ଼େ ମୋର୍ ପେନ୍ ବସେଇଥିଲି ବେଲେ କିନି ଫୁଟି ଯାଇଥିଲାନ, ତ ଇଟା ମୁଇଁ ଚଉଲ୍ ବାହାର୍ କରିନେସି ଲଗାବାର୍ ଲାଗି। ଆଉ କିନି ଇଟା ମୁଇଁ ଲଗଉଛେଁ, 3.5 ଡବା ଚଉଲ୍ ଲଗାସି, ଡବା ଥି ହେଇଯାଏସି ଆମକୁ। ତ ଇଟା କିନି ଦେଶୀ ଚଉଲ୍ ଏ, ଆଉ ଇଟା କୁଣା ଧାନ୍ ଆଉ ସେ କଲା ଚଉଲ୍ କେଥନିଟି ଅଛେ, ବେଲେ ଇଟା ସଫା କରସୁଁ ଆମେ ସବୁଦିନି ପାଛ୍ରିସୁଁ, ସେ ମୋର୍ ବଡ଼ମା ପାଛ୍ରିସି ସବୁଦିନି। ଆଉ ଇଟା ମୁଇଁ ଢଲାମି ଚାଉଲ୍‌କେ, ଆଉ କେତେ ଗୁଢ଼ି ବାହାରସି ଯେ ଦେଖବେ। ତ ଆମେ କିନି ଇଟା ଆନସୁଁ ଗାଁନୁ, ମୋର୍ ଆଇ ଶାଶ୍ ତାକର୍ ମା ଘରୁ। ତ ଦେଖୁନ୍ ଗୁଢ଼ି କେତେଟେ, ଆଉ ବୁଲେ ଢଲାଲି ଯେ କିନି ଆଉ ହେତେ ଗୁଢ଼ି ବାହାରଲା। ଆଉ ଆର ଥର ଆମେ କହୁଛୁ କି ଏନ୍ତା ଚଉଲ୍ ନାଇଁ ଦେବ ବୋଲିକରି। ଏଟା କିନି ଦେଖ ତ, ରାନ୍ଧବ ବେଲେ କେତେ ବେଲ୍ ଚାଉଲ୍ ଢଲାବ, ଆଉ ଗୁଢ଼ି ଲାଗି ଯେ ଆମେ କେତେ କଥା ଶୁନସୁଁ। ବେଲେ କିନି ଲଗେଇନେଲି ଇନ ସିଆଡ଼େ ଚାଉଲ୍ ଚୁଲା। ଆଉ ତାର୍ ପରେ କିନି ଇନ ବନେଇଥିଲୁ ଆମେ କରେଇ ପିଠା, ମୋର୍ ଶାଶ୍ ବନେଇଥିଲେ ଇଟା। କଲା ବିରି ଟିକେ ଦେଇଥିଲେ ଆଉ ଧୋବ୍ ବିରି, ଉଷୁନା ଅଲୁଆ ଚଉଲ୍ ମିଶେଇ କରି ଆଉ ଇଟା ବନେଇଥିଲେ। ତ ଫାଲ୍ ଫାଲ୍ କରିଛୁଁ ଆର୍ ଚାହା ଆଉ ପିଠା ଇଟା ଆମେ ଖାଏସୁଁ। ଆଉ ଆଜିର ନାସ୍ତା ତ ଇଟା ଏ। ତ ଚାଲ ଦେଖମା ଆଗକେ। ଆଉ ଆଜି କିନି ଦେଖୁନ୍ ସକାଲ୍ ବେଲେ କେତେ ଖରା କରୁଛେ ଯେ। ତ ମୁଇଁ ଇଟା ବାହାରଲି ଟିକେ ଦୁକାନ୍ ଆଡ଼କେ। ଆଉ ସେ କାକି ଦିନେ ତୁନ୍ ଦେଇଥିଲେ ବେଲେ ତାକର୍ ଗିନାଟେ ରହିଯାଇଥିଲା, ବେଲେ ମୁଇଁ ଇଟା ଦେଇ ଯାଉଛେଁ। ଆଉ ଇଟା ମୁଇଁ ଆସ୍ଲି, ରାନ୍ଧି ବାଢ଼ି ସାଏଲି। ଆଉ ଦେଖୁନ୍ ଆଜି କାଣା କାଣା ହେଇଛେ ଯେ। ଆଉ ଇଟା ଦହି, ଆଉ ଇଟା କୁନ୍ଦ୍ରୁ ଭଜା, ଆଉ ଇଟା ଅଣ୍ଡା ତରକାରୀ। ଆଉ କିନି ଆଜି ମଟନ୍ ବି ହେଇଥିଲା, ହେଇଛେ। ବେଲେ କିନି ତାର୍ ବାପା ନାଇଁ ଖାନ୍ ମଟନ୍, ଲକିର୍ ବାପା। ଇଟା ଦେଖୁନ୍ ମଟନ୍। ତ ଲକିର୍ ବାପା ଆଉ ଲକିର୍ ବଡ଼ ବାପା ମଟନ୍ ନାଇଁ ଖାନ୍, ବେଲେ ମୁଇଁ ତାକର୍ ଲାଗି ଇଟା ଅଣ୍ଡା ରାନ୍ଧି ଦେଇଥିଲି। ଆଉ ଇଟା ଦେଖୁନ୍ ଆଇଛନ୍। କପଡ଼ା ଆନି ନେଲ ଗୋ? ହଁ, କପଡ଼ା ଆନି ଦେଇଛେ। ହେ, ଇଟା ଦେଖୁନ୍, କପଡ଼ା ନେସନ୍ ଆଇରନ୍ ମାରବାର୍ ଲାଗି ନା ଗୋ? କେତେ ଖଣ୍ଡ ନେଇଥିଲ? 11 ଖଣ୍ଡ। 11 ଖଣ୍ଡ। ଇଟା ଆନି ଦେଇଛନ୍। ଖାଇଲ ନ? ନୁହେଁ ଖାଇବା। ନୁହେଁ ଖ? ଇହାଦେ ଗଲେ ଖାଇମି। ହେ। କାଣା ରାନ୍ଧିଛ ଆଜ୍ ରବିବାର ଯେ? ଆଜ୍ ରବିବାର କାଣା ରାନ୍ଧିଛ? ମାଛ ଆର୍ ଝୁରି ଅଣ୍ଡା ଆଉ ଝୁରି ମୁଡ୍। ହେ। ଅଲଗା ଅଲଗା ସବୁ। ସବୁ ଅଲଗା ଅଲଗା। ସବୁ ଅଲଗା ଅଲଗା ପାଗ। ହଁ ତ। ଧର, ଏଇଠୁ କପଡ଼ା ଅଛି। ଇଟା ଧର, ଆଉ ଇଟା କେତେ ଖଣ୍ଡ ଏ ଗୋ? ତିନ୍ ଖଣ୍ଡ। ଇଟା ଆଇରନ୍ କରିନେବ। ଫେର୍ ଆନି ନେବ। କେତେବେଲେ, କେଲେ ଆଇବ? କାଲେ। ତାର୍ ପରେ ଇଟା ତାପନେ ଗଲେ ଆଉ ଆମେ ଖାଇ ପିଇ କରି ଶୁଇଲୁଁ। ଆଉ ଇଟା ଟାଇମ୍ ହଉଛେ 3:30 ଏନ୍ତା। ତ ଦେଖଲି ଯେ ମେଘ୍ ଘିଡ଼୍ ଘିଡ଼ଉଛେ କେଡ଼େ ତୁଣୁ, ଆଉ ପାଏନ୍ ଦେଖୁନ୍ କେନ୍ତା ବରସୁଛେ ଯେ ପୁରା ଝୋ ଝୋ। ଆଉ କିନି ଅଷାଢ଼ ମାସ୍ ଫେଲ୍ ଖାଇଯିବା, ଆଜି ହେତେ ପାଏନ୍ ବରସିଛେ। ଆମର୍ ପାଖେ କିନି ନଲିଆ ଗୁଟେ ଅଛେ ଯେ ପୁରା ପେକ୍ ପାଏନ୍ ଯାଉଥିଲା ସେଥି କେନାଲ୍ ବାଗିର୍। ତ ଆପଣମାନଙ୍କର୍ ସାଇଡ଼୍ ବି ପାଏନ୍ ବରସିଛେ କେଁ, ପ୍ଲିଜ୍ କମେଣ୍ଟ କରବେ। ଦେଖୁନ୍ କେତେ ବର୍ଷା ହଉଛେ ଯେ, ଆଉ ଆଜି ତ ଖରା ମାସ୍ ପୁରା ପଲାଲା ବାଗିର୍ ଲାଗଲା ମତେ, ପୁରା ଥଣ୍ଡା ଲାଗିଯାଉଛେ ଆମର୍ କ୍ୱାର୍ଟର୍ ନୁ। ଆଉ ଘରେ ଭି AC ଚଲାବାର୍ କେ ନାଇଁ ଲାଗବାର୍। ଦେଖୁନ୍, ପୁରା ବର୍ଷା ପୁରା କେତେ ହେଇଛେ। ଆଉ ମୋର୍ ବାପା ଆଜି ଫୋନ୍ କରିଥିଲା ଯେ କିନି କହୁଥିଲା ତାକର୍ ସାଇଡ୍ ବର୍ଷା ନାଇଁ ହୋଇ ସରିପାଲି ଆଡ଼େ। ଆଉ ଆମର୍ ଇନ କେତେ ବର୍ଷା ହେଇଛେ ଦେଖୁନ୍। ଏଟା ମୁଇଁ ଦେଖଉଛେଁ କେନ୍ତା ହେଇଛେ ବର୍ଷା, ଟିକେ ଶୁନି ପକଉନ୍। ତ ଇଟା କିନି ବର୍ଷା ବୁର୍ଷି ଛାଡ଼ଲା, ତ ମୁଇଁ ଇଆଡ଼େ ଟିକେ ବୁଲବାର୍ ଲାଗି ଆଇଥିନି। ଆଉ ଇଟା ଏ ଛୁଆ ଲାଗୁଛେ, ହେ ତାକୁ ବେଲେ ଇଟା କିନି ତାର୍ ପରେ ମୁଇଁ ଆସିଗଲି ଘରକେ। ଆଉ କିନି ଆଜି ମଟନ୍ ଆଉ ଅଣ୍ଡା ରାନ୍ଧିଥିଲି ବେଲେ ଥିଲା, ବେଲେ ମୋର୍ ଆଇ ଶାଶ୍ ତ ନାଇଁ ଖାନ୍ ଝୁରି ଶିକାର୍, ବେଲେ ମୁଇଁ ଇଟା ତାକର୍ ଲାଗି ଟିକେ କରିନଉଛେଁ ବରି ପାତଲଘଣ୍ଟା। ଆଉ କିନି ସକାଲ୍ ବେଲି ଖରା ହଉଥିଲା, ବେଲେ ଆମେ ଦିନର୍ ପଖାଲ୍ କରିଥିଲୁଁ, ଲେକିନ୍ ବର୍ଷା ହେଲା କି ଫେରି ନାଇଁ ଖାଉଁ କହେଲେ, ବେଲେ ଫେର୍ ତାକର୍ ଅଧା ଲୋକ୍ କଲେ ଭାତ୍, ଫେର୍ ରୁଟି କଲି ମୁଇଁ। ରୁଟି କିନି ତାର୍ ଲକିର୍ ଦାଦା ଖାଏସନ୍, ଆଉ ଲକିର୍ ବଡ଼ବାପା, ଲକିର୍ ବାପା ଭାତ୍ ଖାଏବେ, ଆଉ ଆମେ ମାନେ ସଭେ ଦିନର୍ ପଖାଲ୍ ଖାଇନେମୁ। ମୋର୍ ଆଇ ଶାଶ୍ କେ ବି ଭାତ୍ ଦେମୁ। ଏମାନେ ଟିକେ ବୁଢ଼ୀ ବୁଢ଼ା ଟିକେ ପଚି ନାଇଁ ପାରନ୍ ବେଲେ ତାହାକୁ ଇଟା ଭାତ୍ ଦେଇନେମୁ। ଆଉ ଆଜି ଯେନ୍ ବର୍ଷା ହେଇଛେ ଯେ କିନି ପୁରା ନାଇଁ କହନ, ଯେନ୍ ବର୍ଷା ଯେ ଅଷାଢ଼ ମାସ୍ ଫେଲ୍ ଖାଇଯିବା। ତ ମୁଇଁ ଇଟା ଲେସୁନ୍, କଞ୍ଚା ମିର୍ଚା, ସୁର୍ଷୋ କେ ଦେଇନେଲି, ତେଲ୍ ଟିକେ ଦେଇକରି, ଆର୍ ତାର୍ ପରେ ପାତଲ୍ଘଣ୍ଟା ଦେଇକରି ହଲ୍ଦି ନୁନ୍ ଟିକେ ଦେଇନେଲି, ଆଉ ଇଟା ମୁଇଁ ଖାପି ଦେଇଛେଁ। ତ ପାତଲ୍ଘଣ୍ଟା କିନି ଇନ ନୁନ୍ ଦେଇନେଲି ବେଲେ ଟିକେ ସିଝିଗଲାନ। ତ ମୁଇଁ ଇଟା କେଞ୍ଚି କୁଚା ନେସି, ଆଉ ଏଥି ଦେଇନେମି ପାଏନ୍। ଆଉ ବରି ତ ଆଗ୍ରୁ ଭାଜି ନେଇଥିଲି, ଦେଖଲେ ଆପଣମାନେ। ଆଉ ଇନ ପାଏନ୍ ଟିକେ ଦେଇନେମି, ଆଉ ପାଏନ୍ ଟିକେ ଫୁଟ୍ବା କି ମୁଇଁ ବରିକେ ଦେମି। ଆଉ ଆମର୍ ଘରେ ଦେଖୁନ୍, ଯଦି ମଟନ୍ ରାନ୍ଧିଥିବ ବେଲେ କିଏ ମଟନ୍ ନାଇଁ ଖାଏ, କିଏ ଚିକେନ୍ ନାଇଁ ଖାଏ, ହେନ୍ତା କଥା ଏମାନେ ବାପ୍ ପୁଅ ସଭେ। ବେଲେ ଆମେ ହେଥିର୍ ଲାଗି ଟିକେ ଦୁଇଟା ତିନିଟା ତୁନ୍ ରାନ୍ଧବାର୍ ପଡ଼୍ସି ସମକିରର୍ ପସନ୍ଦ ଲାଗି। ମୋର୍ ଶଶୁର୍ ତ ରୁଟି ଖାଏସନ୍ ରାତି, ତାକର୍ ଲାଗି ଫିର୍ ରୁଟି ବନାସୁଁ। ଆଉ ଇଟା ଫୁଟିଗଲାନ ପାଏନ୍, ତ ବରି ବୁରା ଦେଇନେସି ମୁଇଁ। ଆଉ କିନି ମୋର୍ ଭିଡିଓ ଏତେ ଥିଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରବେ, ଆଉ ଲାଇକ୍ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଆଉ ଇନ ଦେଖୁନ୍, ବରି ପାତଲ୍ଘଣ୍ଟା ପୁରା ଦେଇନେଲିନ, ଆଉ ଆଜି ପୁରା କହଁରି ଯାଉଥିଲା ବରି ପାତଲ୍ଘଣ୍ଟା। ତ ଏଇଟା ଭାତ୍ ଅଛେ, ଏଇଟା ଦେଖୁନ୍ ଦିନର୍ ପଖାଲ୍ କରିଥିଲି, ଆର୍ ଆମେ ଫିର୍ ରୁଟି ବନାମୁ। ଆଉ ତୁନ୍ ମାନେ ତ ଅଛେ ସକାଲର୍ଟା, ମଟନ୍ ଆଉ ଅଣ୍ଡା, ବେଲେ ସେଥି ଖାଇ ଖୁଆ ନେମୁ। ଆଉ ରାତିର୍ ବେଲି କାଣା ଆଉ କରବ? ତ ମୋର୍ ଭିଡିଓ ଇନ ଏଣ୍ଡ କରୁଛେଁ, ଫିର୍ ଥରେ ଦେଖା ହେମା ନେକ୍ସଟ ଭିଡିଓ ଥି।